ଝିଅ ବୁକବୁକାନେ ଠିଆ ଉଠଲା, ଯେନ୍ଟା କି ରୁକସାନାକେ ଡାକିଥିଲେ ଚିଫ୍ ଗେଷ୍ଟ ହିସାବରେ। ସେନେ ବୁକବୁକାନେ ଡାକିଥିଲାକେ ମୁଇଁ ବି ଯାଇଥିଲି, ମୋର୍ ବଡ଼୍ ଝିଅ ଯାଇଥିଲା। ଆରୁ ସେନେ ନାଇକା ଠିଆ ଉଠିଦେଲାକେ ଡାଇରେକ୍ଟ ଆମକେ ରୁକସାନା, ଇ ମନୋଜ ମିଶ୍ରା ସାଙ୍ଗେ କାଁ କାଜେ ତମମାନେ ଇଏ ହଉଛ? ସେ କେନେ କେରଳନେ ଥିଲା, ତାମିଲନାଡୁନେ ଥିଲା, ଏବେ ହିରୋ କରି ଇନେ ନାଇକା ପଲିଟିକାଲ କରି ଆଇଛେ ବଲି କରି ଆମକେ ଧମକି ଦେଇଥିଲେ। ଆମେ ମନୋଜ ମିଶ୍ରା ସାର୍କେ ବି କହିଥିଲୁ, କାର୍ ପାଣି ନାଇଁ ପିଇବ, କାର୍ ଖାନା ନାଇଁ ଖାଇବ ବଲି କରି ଆମେ ନାଁ ନାଇଁ ଧରିଥାଇ। ବାକି ମୁଇଁ ଆର୍ କାଣା କହିବି, ଯେତେ ବି ରୁକସାନାର ଚାହନେ ବାଲେ ସବୁ ରେଲି କର, ହରତାଲ କର, କେସ୍ କର, ଇ ରୁକସାନାର ବିଷୟନେ। ତାର୍ ଏକା ସେ ଏକା ଦୁନିଆନେ ଜିଇଁବାର ଲାଗି ତାର୍ ଅଧିକାର ଅଛେ। ସେ ହେନ୍ତି ବଲି କରି ନାଇଁ କାନୁ ମୋର୍ ଝିଅ ପଛେ ଏକା ପଡ଼ି ଯାଇଥିଲା, ମୋର୍ ଝିଅର ପଛେ ଏକା ପଡ଼ି ଯାଇଥିଲା। ପାନି ଉନି ସବ୍ ରଖେ।